ଆଜି ମୁଇଁ ନେଇକରି ଆସିଛେଁ ଦହି ବାଇଗଣର ରେସିପି, ଯେନ୍ଟାକି କି ଖାଇବାର୍ ଲାଗି ବହୁତ ବଢ଼ିଆ ଲାଗ୍ସି। ଆଉ ଘରେ ତ ଆପଣ ସମସ୍ତେ ବନଉଥିବେ ଦହି ବାଇଗଣ, ଆଉ ସମସ୍ତଙ୍କର ତରିକା ବି ଅଲଗା ଅଲଗା ଥିବା। ଆଜି ମୋର୍ ଉପାୟରେ ମୁଇଁ ଦହି ବାଇଗଣ ବତାବି। ଭିଡିଓକେ ଫୁଲ୍ ୱାଚ୍ କରବେ, ଭଲ୍ ଲାଗ୍ବା ବେଲେ ଭିଡିଓକେ ଲାଇକ୍ କରବେ, ସେୟାର କରବେ। ନମସ୍କାର, ମୁଇଁ ସଙ୍ଗୀତା, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣ ସମସ୍ତଙ୍କେ ବହୁତ ବହୁତ ସ୍ୱାଗତ। ତ ଭିଡିଓ ଏବେ ଆମେ ଷ୍ଟାର୍ଟ କର୍ମା। ତ ଇନେ ମୁଇଁ ଗୋଟେ ବାଇଗଣ ନେଇଛେଁ, ଯଦି ଚାହେଁବେ ବେଲେ ଆପଣ ଅଧିକା ବି ନେଇପାରବେ। ତ ଇନେ ବଡ଼୍ ବାଇଗଣଟା ଥିଲା, ସେଥିଲାଗି ମୁଇଁ ଇନେ ଗୋଟେ ନେଇଛେଁ। ଆଉ ଗୋଟେ ରାଉଣ୍ଡ ବାଲା ଆଏସି, ସେଟା ବି ବହୁତ ବଢ଼ିଆ ଲାଗ୍ସି। ଆଉ ଯଦି ଆପଣ ଛୋଟ୍ ବାଲା ବି ଯଦି ପାଇଯିବେ, ତ ସେଥି ବି ଆପଣ ବନେଇ ପାରବେ। ତ ଇନେ ମୁଇଁ ବାଇଗଣକେ ଭଲ୍ ଭାବେ ଧୁଇ ଦେଇଛେଁ, ଆଉ ଗୋଟେ ସଫା କପଡ଼ାରେ ମୁଇଁ ପୁଛି ଦେଇଛେଁ। ଏବେ ଆମେ ବାଇଗଣକେ କଟିଂ କରିଦେମା। ଇନେ ଯେହେତୁ ବଡ଼୍ ବାଇଗଣ ଏ, ତ ମୁଇଁ ପହେଲା ମଝିରୁ କାଟିଦେବି। ଯଦି ଛୋଟ୍ ବାଇଗଣ ଥିବା ହେଲେ କାଟିକେ ନି ଲାଗେ ସେଟାକେ, ତ ଦୁଇ ଫାଲ୍ କରି କରି ଆପଣ ସେଟାକେ ନେଇ ପାରବେ। ଯେହେତୁ ଇନେ ବଡ଼୍ ବାଇଗଣ ଥିଲା, ତ ମୁଇଁ ମଝିରୁ କାଟି କରି ତାକେ ଚାର୍ ଫାଲ୍ କରିଦେବି, ମାନେ ଗୋଟେ ଫାଲ୍କେ ଚାର୍ ଫାଲ୍ କରବି। ଆପଣ ଭିଡିଓରେ ଦେଖିପାରୁଥିବେ, ଯେନ୍ତା ମୁଇଁ କାଟୁଛେଁ, ସେଇ ହିସାବରେ ଆପଣ କାଟିଦେବେ। ଆଉ ଇନେ ମୁଇଁ ତାର୍ ଡାଙ୍ଗଟା ନେଇଛେଁ, ତ ଇନେ ଦେଖିପାରୁଥିବେ, ମଝିରୁ କାଟିଥିଲି, ତାକେ ଆଉ ଗୋଟେ ଫାଲ୍ କରି କରି ମୁଇଁ କାଟି ଦଉଛେଁ। ବେଶୀ ପତଲା ନି କରବେ, ପତଲା କରବେ ବେଲେ ଯେତେବେଲେ ଆମେ ସେଟାକେ ଫ୍ରାଏ କର୍ମା ତ ସେଟା ଆଉ ସଫ୍ଟ ହେଇଯିସି। ତ ଇନେ ମୁଇଁ କାଟି କରି ରେଡି କରିଦେଇଛେଁ, ଗୋଟେ ବାଉଲରେ ରଖିଛେଁ। ସେଥିରେ ହଲ୍ଦି ପାଉଡର ଅଧା ଚାମଚ ଦେବି, କାଶ୍ମୀରୀ ରେଡ୍ ଚିଲି ପାଉଡର ଦେବି ଅଧା ଚାମଚ, ଆଉ ସ୍ୱାଦ ଅନୁସାରେ ନୁନ୍ ଦେଇକରି ତାକେ ଆମେ ମିଶେଇ ଦେମା। ତ ହାତରେ ନି ମିଶାବେ, ସବୁ ପାଉଡର ଆପଣଙ୍କର ହାତରେ ଲାଗିଯିବା ଆଉ ବାଇଗଣରେ ବିଲକୁଲ ବି ଭଲ୍ କରି ନି ଲାଗେ। ତ ମୁଇଁ ଯେନ୍ତା ଭିଡିଓରେ ଦେଖଉଛେଁ, ସେଇ ଭଳିଆ ଆପଣ ମିଶେଇ ନେବେ। ତ ଇନେ ବାଇଗଣ ସବୁ ଭଲ୍ ଭାବେ ମୁଇଁ ମିଶେଇ ଦେଇଛେଁ, ଦେଖିପାରୁଥିବେ। ଏବେ ଆମେ ତାକେ ଛାଡ଼ିଦେମା ସାଇଡ୍ରେ। ତ ଇନେ ମୁଇଁ ଗୋଟେ ବାଉଲଟେ ନେଇଛେଁ, ସେଥିରେ ମୁଇଁ 1 କପ୍ ମୁଇଁ ଇନେ ଦହି ଆଡ୍ କରୁଛେଁ। ଟିକେ ହାଲକା ଖଟା ଥିବା ତ ଭଲ୍ ଲାଗ୍ସି। ତ ଇନେ ଭଲ୍ ଭାବେ ମୁଇଁ ଚାମଚରେ ମିଶେଇ ଦଉଛେଁ, ଭଲ୍ ଭାବେ ଫେଟି ଦେବେ ଆଉ ଦହିକେ ପୁରାପୁରି ସ୍ମୁଥ୍ ବନେଇଦେବେ। ଏବେ ଏଥିରେ ସ୍ୱାଦ ଅନୁସାରେ ମୁଇଁ ନୁନ୍ ଦେଇଦେବି। ଆପଣ ଧ୍ୟାନ ଦେବେ, ବାଇଗଣରେ ବି ନୁନ୍ ଦିଆ ହେଇଛେ। ଇନେ ମୁଇଁ କଲା ନୁନ୍ ନଉଛେଁ, ଅଧା ଚାମଚରୁ ଟିକେ କମ୍ ଅଛେ, ତାକେ ଦେଇଦେବି, ବହୁତ ବଢ଼ିଆ ଟେଷ୍ଟ ଲାଗ୍ସି। ଇନେ ମୁଇଁ 1.5 ଚାମଚ ମୁଇଁ ଚିନି ନଉଛେଁ। ଯଦି ଆପଣ ଚାହିଁବେ ବେଲେ ଇନେ 1 ଚାମଚ ଆଡ୍ କରିପାରବେ, କିନ୍ତୁ ମତେ ଟିକେ ମିଠା ବହୁତ ପସନ୍ଦ ଲାଗ୍ସି ଦହି ବାଇଗଣରେ। ଆଉ ଇନେ ମୁଇଁ ଚାଟ୍ ମସଲା ନଉଛେଁ, ଚାଟ୍ ମସଲା ଅଧା ଚାମଚ ଅଛି, ଆଉ ତିନିଟା କଞ୍ଚା ଲଙ୍କାକେ ମଝିରୁ ଚିରି କରି ଇନେ ଆଡ୍ କରିଛେଁ। ଏବେ ଆମେ ଭଲ୍ ଭାବେ ସବୁ ମସଲାକେ ଦେଇକରି ଇନେ ଭଲ୍ ଭାବେ ଗୋଲେଇ ଦେମା। ତ ଇନେ ଗୋଲେଇ କରି ରେଡି କରିଦେଇଛେଁ। ଇନେ ଦହି ଟିକେ ମତେ ଗାଢ଼ା ଲାଗୁଥିଲା, ସେଥିଲାଗି ମୁଇଁ ଯେନ୍ କପରେ ମୁଇଁ ଦହି ଆଡ୍ କରିଥିଲି, ସେଥିରେ ଅଧା କପ୍ ମୁଇଁ ଇନେ ପାନି ଗୋଲେଇ କରି ଇନେ ଆଡ୍ କରିଦେଇଛେଁ। ବେଶୀ ଆପଣ ପତଲା ନି କରବେ, ଟିକେ ହାଲକା ମୋଟା ରହିଲେ ଆମର ଦହି ବାଇଗଣର ଟେଷ୍ଟ ବହୁତ ବଢ଼ିଆ ଲାଗ୍ସି। ସାଇଡ୍ରେ ମୁଇଁ ଗ୍ୟାସ୍ରେ ଚଢ଼େଇ ଦେଇଛେଁ ଗୋଟେ ପ୍ୟାନ୍ଟେ, ସେଥିରେ ମୁଇଁ 3 ବଡ଼ ଚାମଚ ମୁଇଁ ସୋରଷୋ ତେଲ ଆଡ୍ କରିଦେବି। ଆଉ ସାଇଡ୍ରେ ଯେନ୍ ମୁଇଁ ବାଇଗଣକେ ଗୋଲେଇ କରି ରଖିଥିଲି ମସଲା ସାଙ୍ଗେ, ସେଇ ବାଇଗଣକେ ମୁଇଁ ଇନେ ତେଲରେ ଦେଇଦେବି। ତେଲକେ ଆପଣ ଭଲ୍ ଭାବେ ଗରମ ହେବାର୍ ଲାଗି ଦେବେ, ତାର୍ ବାଦ ବାଇଗଣକେ ଆଡ୍ କରବେ। ଗ୍ୟାସ୍ର ଫ୍ଲେମ୍ଟାକେ ମୁଇଁ ଇନେ ମିଡିୟମ୍ ରଖିଛେଁ, ମିଡିୟମ୍ ଆଞ୍ଚରେ ମୁଇଁ ବାଇଗଣକେ ଭଲ୍ ଭାବେ ଭାଜିଦେବି। ଆପଣ ଚାରିଆଡ଼େ ବାଇଗଣକେ ଭଲ୍ ଭାବେ ଭାଜବେ, ସବୁ ଆଡ଼ର କଲର୍ ଭଲ୍ ଭାବେ ରହେବାର୍ କଥା। ତ ଇନେ ଦେଖିପାରୁଥିବେ, ଗୋଟେ ସାଇଡ୍ଟା ହେଲା ବାଦ ମୁଇଁ ପଲଟେଇ ଦେଇଛେଁ। ଆଉ ଇନେ ବାଇଗଣ ଦେଖିପାରୁଥିବେ, ସବୁ ପଟ୍ଟା ଭଲ୍ ଭାବେ ସିଝି ଯାଇଛେ ଆଉ ବହୁତ ବଢ଼ିଆ ଉପରଟା କ୍ରିସ୍ପି ଜଣା ପଡୁଛେ। ଭଲ୍ ଭାବେ ଭାଜି ହେଲା ବାଦ ମୁଇଁ ଗୋଟେ ପ୍ଲେଟ୍ରେ ବାହାର କରିଦେବି ବାଇଗଣକେ। ତ ଇନେ ଦେଖିପାରୁଥିବେ, ବାଇଗଣ ବହୁତ ବଢ଼ିଆ କରି ଭାଜି ହେଇଛେ। ତ ଇନେ ମୁଇଁ ସବୁ ବାଇଗଣକେ ବାହାର କରିଦେଇଛେ। ବାଇଗଣକେ ବାହାର କଲା ବାଦ ସାଇଡ୍ କରିଦେମା। ଆଉ ସେଇ ପ୍ୟାନ୍ଟା ହିଁ ନେବେ, ଯଦି ଆପଣଙ୍କର ମସଲା ବେଶୀ ଥିବା, କଢ଼େଇରେ ଲାଗିଥିବା, ପ୍ୟାନ୍ରେ ଲାଗିଥିବା, ତ ଆପଣ ସେଟାକେ ଧୋଇ କରି ନେଇ ପାରବେ। ଯଦି କମ୍ ମସଲା ଲାଗିଥିବା, ତ ସେଇ ପ୍ୟାନ୍ରେ ହିଁ ଆପଣ ତେଲ୍ ଆଡ୍ କରିଦେବେ। ତ ଇନେ ମୁଇଁ ଧୋଇ ଦେଇଛେଁ, ଆଉ ସେଥିରେ ମୁଇଁ 2 ଚାମଚ ମୁଇଁ ତେଲ୍ ଆଡ୍ କରୁଛେଁ। ସୋରଷୋ ତେଲ୍ ଆଡ୍ କରବେ, ବହୁତ ବଢ଼ିଆ ଲାଗ୍ବା। ଆଉ ଇନେ ତେଲ୍ ଗରମ ହେଲା ବାଦ ମୁଇଁ ଅଧା ଚାମଚ ମୁଇଁ ସୋରଷୋ ନେଇଛେଁ, ତାର୍ ସାଙ୍ଗେ ମୁଇଁ ଅଧା ଚାମଚ ମୁଇଁ ଜିରା ଆଡ୍ କରିଦେବି। ଇନେ 2 ପିଞ୍ଚ ମୁଇଁ ହିଙ୍ଗ ଆଡ୍ କରିଦେବି। ଆଉ ଭଲ୍ ଭାବେ ଆମେ ଫୁଟବାର୍ ଲାଗି ଦେମା। ଆଉ ତାର୍ ସାଙ୍ଗେ ମୁଇଁ ଶୁଖା ଲଙ୍କା ଆଡ୍ କରିଦେବି ତିନିଟା। ଯଦି ଆପଣ ଚାହିଁବେ ବୋଇଲେ କମ୍ ବେଶୀ ବି କରିପାରବେ ଶୁଖା ଲଙ୍କାର। ଇନେ ଆମେ କିଛି ସେକେଣ୍ଡ ଭାଜିଦେମା, ଗ୍ୟାସର ଫ୍ଲେମ୍ଟାକେ ଆମେ ମିଡିୟମରେ ରଖିଦେମା। ଆଉ ତାର୍ ସାଙ୍ଗେ ଇନେ ତିନ୍ କଲି ମୁଇଁ ଲେସୁନ୍ ଆଡ୍ କରିଛେଁ, ମଝିରୁ ମୁଇଁ କାଟି ଦେଇଛେଁ। ତାର୍ ସାଙ୍ଗେ ମିଡିୟମ ସାଇଜର ଗୋଟେ ପିଆଜ ଥିଲା, ତାକେ ବି ଲମ୍ବା ସାଇଜରେ ପତଲା ପତଲା କରି କାଟି କରି ଇନେ ଆଡ୍ କରିଦେଇଛେଁ। ଆପଣ ଇ ଟାଇପର ଫୁଟନଟା କରବେ ନା, ବହୁତ ବଢ଼ିଆ ଲାଗ୍ସି ଆମର ଦହି। ଭିଡିଓକେ ଫୁଲ୍ ୱାଚ୍ କରବେ, ଭଲ୍ ଲାଗବା ବୋଇଲେ ଭିଡିଓକେ ଲାଇକ୍ କରିଦେବେ ଜରୁର। ଆଉ ଇନେ ଦେଖିପାରୁଥିବେ, କିଛି ମିନିଟ୍ ବାଦ ଆମର ଯେନ୍ ପିଆଜ ଥିଲା ସେଟା ସ୍ମୁଥ୍ ହେଇଯାଇଛେ। ଏବେ ଇ ଜାଗାରେ ଆମେ ବାଇଗଣକେ ଆଡ୍ କରିଦେମା। ଆପଣ ଜରୁର ଟ୍ରାଏ କରବେ, ବହୁତ ବଢ଼ିଆ ଲାଗ୍ସି। ତ ସବୁ ବାଇଗଣକେ ମୁଇଁ ଏଥିରେ ଆଡ୍ କରିଦଉଛେଁ। ଆପଣ ବହୁତ ପ୍ରକାର ଦହି ବାଇଗଣ ବନେଇକରି ଖାଇଥିବେ, ଇ ଟାଇପ୍‌ର ଆପଣ ବନେଇକରି ଦେଖିବେ, ବହୁତ ଟେଷ୍ଟି ଲାଗ୍ସି। ତ ଏନେ ମୁଇଁ ବାଇଗଣକେ ଦେଇକରି ହାଲକା ହାତରେ ଆପଣ ମିଶେଇ ନେବେ ଆମର୍ ଫୁଟନ୍ ସାଙ୍ଗେ। ତ ଯେହେତୁ ଆମର୍ ଇନେ ବାଇଗଣଟା ପୁରାପୁରି ସ୍ମୁଥ୍ ଅଛେ, ତ ଆପଣ ଟିକେ ହାଲକା ହାତରେ ଆପଣ ମିଶାବେ। ଆଉ ଇନେ ଦେଖିପାରୁଥିବେ, ମୁଇଁ ଉଲଟ ପୁଲଟ କରି କରି ଭଲ୍ ଭାବେ ବାଇଗଣକେ ଭାଜି ଦେଇଛେଁ। ଆଉ ଇଟା ପୁରାପୁରି ରେଡି ହେଇଯାଇଛେ, ମୁଇଁ ଗ୍ୟାସ୍‌କେ ବନ୍ଦ କରିଦେଇଛେଁ। ଏବେ ମୁଇଁ ତାକେ ବାହାର କରିଦେବି, ସାଇଡ୍ କରିଦେବି ତାକେ ଥଣ୍ଡା ହେବାର୍ ଲାଗି। ଯେତେବେଲେ ବାଇଗଣଟା ପୁରାପୁରି ଥଣ୍ଡା ହେଇଯିବା, ଥଣ୍ଡା ହେଲା ବାଦ ଆପଣ ଦହିରେ ଆଡ୍ କରବେ। ତ ଇନେ ମୁଇଁ ଥଣ୍ଡା ହେବାର୍ ଲାଗି ଦେଇଥିଲି, ଥଣ୍ଡା ଭଲ୍ ଭାବେ ହେଇଯାଇଛେ ବାଇଗଣଟା, ତାର୍ ବାଦ ମୁଇଁ ଦହିରେ ଆଡ୍ କରିଦେଇଛେଁ। ଯଦି ଗରମ ଗରମ ଆପଣ ବାଇଗଣକେ ଆଡ୍ କରିଦେବେ ଦହିରେ, ତ ଦହି ଆମର୍ ସେଟା ଫାଟି ଯିସି। ତ ଇନେ ଦେଖିପାରୁଥିବେ, ବାଇଗଣକେ ଦେଇକରି ମୁଇଁ ହାଲକା ହାତରେ ତାକେ ମିଶେଇ ଦଉଛେଁ। ତ ଯେହେତୁ ବାଇଗଣ ସ୍ମୁଥ୍ ଥିସି, ତ ଦହିରେ ଆପଣ ଭଲ୍ ଭାବେ ମିଶାବେ ହାଲକା ହାତରେ। ବାଇଗଣକେ ଭଲ୍ ଭାବେ ମିଶେଇ ସାରଲା ବାଦ ମୁଇଁ ଇନେ ଆଡ୍ କରୁଛେଁ ଭଜା ଜିରା ପାଉଡର। ତ ମୁଇଁ ଇନେ ତାୱାରେ ଭାଜି ଦେଇଥିଲି ଜିରାକେ, ତାକେ ଭଲ୍ ଭାବେ ଗୁଣ୍ଡ କରିଦେଇଛେଁ, ମାନେ ପିସି ଦେଇଛେଁ। ତାର୍ ବାଦ ଇନେ ଆଡ୍ କରିଛେଁ। ତାର୍ ଉପରେ ମୁଇଁ ଦେଇଦେବି ଲୁକ୍ ବଢ଼ିଆ ଆସ୍ବା କହିକରି କାଶ୍ମୀରୀ ରେଡ୍ ଚିଲି ପାଉଡର। ତାର୍ ସାଙ୍ଗେ ମୁଇଁ ଧନିଆ ପତର ଟିକେ ଗାର୍ନିଶ କରିଦେବି। ଆଉ ଇନେ ଆମର୍ ରେଡି ହେଇଗଲା ଦହି ବାଇଗଣର ରେସିପି। ଆପଣକେ ଇ ରେସିପି କେନ୍ତା ଲାଗଲା ଯେ ମତେ କମେଣ୍ଟରେ ଜରୁର ସେୟାର କରବେ। ମୁଇଁ ପୁରା ୟୁନିକ୍ ତରିକାରେ ମୁଇଁ ଆପଣକେ ଦହି ବାଇଗଣର ରେସିପି ବତେଇଛେଁ। ଆଶା କରୁଛେଁ ଆଜିର ରେସିପି ଆପଣକେ ଭଲ୍ ଲାଗିଥିବା। ଭିଡିଓ ଯଦି ଭଲ୍ ଲାଗିଥିବା ହେଲେ ଭିଡିଓକେ ଲାଇକ୍ କରିଦେବେ ଜରୁର। ତ ଇ ଦହି ବାଇଗଣକେ ଆପଣ ଭାତ ସାଙ୍ଗେ ଖାଇବେ, ରୁଟି ସାଙ୍ଗେ ଖାଇବେ, ବହୁତ ବଢ଼ିଆ ଲାଗ୍ସି। ଆପଣ ଇଟାକେ ସୋଜ୍ ବି ଆପଣ ଖାଇପାରବେ। ଆପଣ ଚିନିକେ ଜରୁର ଆଡ୍ କରବେ। ଚିନି ଦେବେ ହେଲେ ଆମର ଯେନ୍ ଦହି ବାଇଗଣ ଅଛେ ସେଟା ଆଉ ବଢ଼ିଆ ଲାଗ୍ସି। ତ ଆଜି ରହିଲି, ଫେର୍ ମିଲମା ଗୋଟେ ଏନ୍ତା ନୂଆ ଭିଡିଓ ସାଙ୍ଗେ। Bye bye.